ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍, କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ, ଆଉ ମୁଇଁ ବି ଭଲରେ ଅଛେଁ। ୱେଲକମ୍ କରୁଛେଁ ମୋର୍ ଆଜିର୍ ଦିନର୍ ମିନି ଭ୍ଲଗ୍‌କେ। ତ ଆଜି ଆମେ ସକାଲୁ ସକାଲୁ ଉଠିକିନା 6:30 ଆଡ଼େ ବାହାରି ପଡ଼ିଛୁଁ ଗୋଟେ ୱାଟରଫଲ୍‌କେ ବୁଲବାର୍ ଲାଗି। ଆଉ ସେଦିନ ଥିଲା ମାନେ ଦିୱାଲୀ, ମାନେ ରାମପୁର ଆଡ଼େ ତ ଦିୱାଲୀ ମାନୁଥିଲେ। ସେଦିନ ଆମେ ଯାଇଥିଲୁ ବୁଲବାର୍ ଲାଗି। ଆଉ ରାସ୍ତାରେ ଏଇଟା ଦେଖିପାରୁଥିବ, ଇ ଭ୍ୟୁଜ୍‌କେ ଦେଖି ସାରିଲା ପରେ ମୁଇଁ ଆର୍ ଥିବି ତାକେଁ। ତ ଫଟୋ ଫୁଟା କିଛି ଉଠେଇ ପକାଲି ଆଉ ଭିଡ଼ିଓ ଗୁଡ଼ା କିଛି ବନେଇ ପକାଲି ଇନୁ, ଆଉ ଟିକେ ଏଣ୍ଟରଟେନମେଣ୍ଟ କରି ପକାଲି। ତାପରେ ଏଇଟା କେନ୍ ଗାଁ ତ ମୁଇଁ ବି ଭଲସେ ନାଇଁ ଜାନେ, କାଏଁ କି ସେ ଏରିଆ ମୁଇଁ ବହୁତ ଭଲସେ ନାଇଁ ଯାଏ ଆଉ ନାଇଁ ବି ଗଲାର ଅଧିକତର। ତ ଏଇଟା କେନ୍ ଜାଗା ଯେ ମୁଇଁ ବି ନାଇଁ କହିପାରେ, ଯଦି ଜାଣିଛ ବୋଲେ ମତେ କମେଣ୍ଟ କରବ। ଆଉ ଦେଖିପାରୁଥିବ ନଜାରା ମାନେ, ସକାଲ ସକାଲର ପାଗ୍ କିଛି ଏନ୍ତା ଥିଲା ନା, ବହୁତ ବଢ଼ିଆ ଲାଗୁଥିଲା ପୁରା। ଆଉ ଫ୍ରେଣ୍ଡସ୍, ମୋର୍ ଏନ୍ତା କାହା କାହାକେ ପାର୍କ ଠାରୁ ବି ୱାଟରଫଲ୍ ପସନ୍ଦ, ମତେ ଟିକେ କମେଣ୍ଟ କରବ। ତାପରେ ମତେ ଏଇଟା ଗୁଟେ ବାଇକ୍‌ରେ ବସଲା ଭିଡ଼ିଓଟେ ମାନେ ଇନଷ୍ଟାରେ ପୋଷ୍ଟ କରବାର ଥିଲା ବେଲେ ଏଇଟା ମୋର୍ ହଜବେଣ୍ଡ ମତେ ବନେଇ ଦେଇଥିଲେ ରିଲ୍ସ ଭିଡ଼ିଓଟେ। ବାଇକ୍‌ରେ ମୋର୍ ହଜବେଣ୍ଡକେ ବସେଇଥିଲି ଆଉ ଇନେ ଗୁଟେ ମହାନ ବ୍ୟକ୍ତି ଗଲେ, ଯିଏ କି ମୋକେ ଖାଡ଼େ ଖାଡ଼େ କମେଣ୍ଟ କରିଦେଲେ କି ଇନଷ୍ଟାରେ ଭାଇରାଲ ହେବ ବୋଲିକରି। ତାପରେ ମୁଇଁ ଆଉ କାଣା କହେସି ଲାଜେ ସରମେ। ତାପରେ ଆମକେ ଭୋକ୍ ଲାଗିଥିଲା ନା ବେଲେ ଇ ଲୋକକେ ଦେଖ କେନ୍ତା ଗୋଟା ଗୋଟ ସଟା ସଟ୍ ଗିଲି ଦଉଛନ୍। ତାପରେ ଆମେ ପହଞ୍ଚି ଗଲୁ ଆମର୍ ୱାଟରଫଲ୍‌କେ। ତାପରେ ହିର୍ ହୁରାକେ ଦେଇକରି ଆମେ ସିଧା ପହଞ୍ଚି ଗଲୁ ୱାଟରଫଲ୍‌ର ପାଖେ। ଦେଖିପାରୁଥିବ, ଭ୍ୟୁଜ୍ କିଛି ଏନ୍ତା ଅଛେ। ଆମେ ତଲ୍ ଆଡ଼େ ରହିଥିଲୁ, ଉପର୍ ଆଡ଼େ ଦୁଇ ଜଣ ପିଲା ଥିଲେ, ଯେନ୍ କି ଉପରେ ଫଟୋ ଫୁଟା ଉଠଉଥିଲେ। ଇନେ ବାକି ଆସ୍ବା ଟାଇମ୍‌ରେ ବହୁତଟେ ମାନେ ପାଣି ବି ଝରୁଥିଲା ବେଲେ ସରଲୁ ଥିଲା, ଦେଖିକିନା କେୟାରଫୁଲି ବହୁତ ଗଲୁ ଆମେ। ଆଉ ଦେଖ, ପାଣି କିଛି ଏନ୍ତା ଝରୁଥିଲା ଆଉ ଥଣ୍ଡା ବି ବହୁତ ଲାଗୁଥିଲା ନା। ଲେଡିଜ୍ ମାନେ ୱାଟରଫଲ୍‌କେ ଯାଇଥିବେ ଆଉ ୱାଟରଫଲ୍ ମାନେ ପାଣି ସାଙ୍ଗେ ଏନ୍ଜୟ ନାଇଁ କରବେ, ଏନ୍ତା ତ କେବେ ନାଇଁ ହେଇପାରେ। ତ ମୁଇଁ ବି ଶୁରୁ ହେଇଗଲି। ତାପରେ ପାଣି ପୁଣା ଖେଲି ସାରଲା ପରେ ଆମକେ ତ ସନ୍ଧ୍ୟା ହେଇଯାଇଥିଲା ନା, ବେଲେ ସେରୁ ଆମେ ସିଧା ବାହାରି ପଡ଼ଲୁ ଆମେ ଆମର୍ ଘରକେ ଯିବାର୍ ଲାଗି। ତ ଆଜିର୍ ଭିଡ଼ିଓ ଏତ୍କି ଥିଲା ଫ୍ରେଣ୍ଡସ୍, ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ। ରହେଲି, ଟାଟା, ଜୟ ଭୀମ।